ନମସ୍ତେ, ସବକୁ ମୋର ଜୁହାର। ଆଜିର ଭିଡିଓ ଥି ଆମେ ବୁଲି ଯିମା ଋଷିପାଲି ମନ୍ଦିର, ଯେନ୍ ସେ ମନ୍ଦିରର ନାଁ ହେଲା ମାଣିକେଶ୍ୱର ଧାମ। ସେ ମନ୍ଦିରର ଆଖରେ ଆଉ ଦୁଇଟା ମନ୍ଦିର ଅଛେ, ସେଟା ହଉଛେ ରାମ ମନ୍ଦିର ଏବଂ ନରସିଂହ ଭଗବାନଙ୍କର ମନ୍ଦିର, ଯେଟା କି ନୂଆ ଭାବେ ନିର୍ମାଣ କରାଯାଉଛି। ଏ ମନ୍ଦିର ବୁଲି ସାରିଲା ପରେ ଆମେ ଯିମା ପିକନିକ ସ୍ପଟ ମାନକୁ। ତ ଫ୍ରେଣ୍ଡ, ଆଜିର ଭିଡିଓ ବହୁତ ଏଣ୍ଟରଟେନମେଣ୍ଟ ହେବାର ଅଛେ। ତ ଫ୍ରେଣ୍ଡ, ଭିଡିଓକେ ଯୋଉ ଷ୍ଟାର୍ଟ କରୁଁ। ତ ଆମେ ଯୋଉଟା ବରଗଡ଼ ଟାଉନର ଗୁରୁଦ୍ୱାର ଛକ୍ କ୍ରସ୍ କରୁଛୁଁ, ଏଇଟା ଆନକେ ଯିବାର ଅଛେ। ଓଭର ବ୍ରିଜର ଲେଫ୍ଟ ସାଇଡରେ ବାଟଟେ ଯେନ୍ ଯାଇଛେ, ସେ ବାଟେ ଯିବାର ଅଛେ ଆମକୁ। ତ ଫ୍ରେଣ୍ଡ, ସେ ଜାଗାକେ ଯାଉଁ। ତ ଫ୍ରେଣ୍ଡ, ଆସିଗଲା ଓଭର ବ୍ରିଜର ଲେଫ୍ଟ ସାଇଡର ଗଲି ଯେନ୍ ଅଛେ, ସେ ଗଲି ନୁ ଆମକୁ ସିଧା ସିଧା ଯିବାର ଅଛେ। ତ ଫ୍ରେଣ୍ଡ, ଆଗକେ ଗଲେ ଯୁଡ଼େ ରାସ୍ତା ଅଛେ, ଗୁଟେ ସିଧା ସିଧା ଅଛେ ଆର୍ ଗୁଟେ ରାଇଟ୍ ସାଇଡ୍ ଅଛେ। ତ ଆମକୁ ସିଧା ସିଧା ଯିବାର ଅଛେ, ରାଇଟ୍ ସାଇଡ୍‌କେ ଯିବାର ନାଇନ। ତ ଫ୍ରେଣ୍ଡ, ଭିଡିଓକେ ଆପଣ ସ୍କିପ୍ ନାଇଁ କରୁନ୍, ପୁରା ଦେଖୁନ୍, କାଁ କରି ନା ମନ୍ଦିରଟା ଅଛେ ଗାଁ ଭିତରେ, ଆଉ ବହୁତ ଦୁଇ ତିନିଟା ଗାଁ ଡେଗି କରି ଯିବାର ଅଛେ। ତ ମୁଇଁ ପୁରା ରାସ୍ତା କ୍ଲିୟର ବତାବାର ଲାଗି ଚେଷ୍ଟା କରୁଛେଁ। ଆପଣ ଭିଡିଓ ଦେଖିଲେ ବିନା ଅସୁବିଧାରେ ଆପଣ ଗାଁକେ ପହଞ୍ଚି ପାରବେ। ତ ଫ୍ରେଣ୍ଡ, ଇନୁ ଅଛେ ଦୁଇଟା ରାସ୍ତା, ଗୁଟେ ଅଛେ ସିଧା ଅଛେ ଆର୍ ଗୁଟେ ଅଛେ ଲେଫ୍ଟ ସାଇଡ୍। ଆମକୁ ଯିବାର ଅଛେ ଲେଫ୍ଟ ସାଇଡ୍। ଲେଫ୍ଟ ସାଇଡ୍‌ରୁ ଆଗକେ ଗଲା ପରେ ଆଉ ଯୁଡ଼େ ରାସ୍ତା ପଡ଼ବା, ସିଧା ଅଛେ ଆଉ ଲେଫ୍ଟ ସାଇଡ୍ ଅଛେ। ଆମକୁ ଫେର୍ ଯିବାର ଅଛେ, ଲେଫ୍ଟ ସାଇଡ୍‌କେ ଯିବାର ଅଛେ। ତ ଫ୍ରେଣ୍ଡ, ଇ ରାସ୍ତା ଲେଫ୍ଟ ସାଇଡ୍ ପରେ ଆମେ ତାପରେ ପହଞ୍ଚି ଯିମା ଗାଁ ନିକେ। ତ ଫ୍ରେଣ୍ଡ, ଆମେ ଗାଁକେ ପହଞ୍ଚିଲା ପରେ ଇନୁ ବି ଦୁଇଟା ରାସ୍ତା ଅଛେ। ଆମକୁ ଅଛେ ରାଇଟ୍ ସାଇଡ୍ ଅଛେ, ଲେଫ୍ଟ ସାଇଡ୍ ଅଛେ, ଆମକୁ ଯିବାର ଅଛେ ଲେଫ୍ଟ ସାଇଡ୍। ଆମେ ଯେତେବେଲେ ଆସିଥିଲୁ, ଗୁଗୁଲ୍ ମ୍ୟାପ୍‌ରେ ରାଇଟ୍ ସାଇଡ୍ ବତାଲା, ଲେକିନ୍ ଆମକୁ ଯିବାର ଅଛେ, ସିଧା ଯିବାର ଅଛେ। ରାଇଟ୍ ସାଇଡ୍ ଗଲେ ନାଇଁ, ରାସ୍ତା ନାଇଁନ। ଗୁଗୁଲ୍ ମ୍ୟାପ୍ ବତାସି, ଲେକିନ୍ ଆପଣଙ୍କୁ ସିଧା ଯିବାର ଅଛେ। Turn right. ତ ଫ୍ରେଣ୍ଡ, ଇହାଦେ ଗାଁ ପାର୍ କର୍ମା ଆର୍ ସିଧା ସିଧା ଯିବାର ଅଛେ। ଟିକେ ଲେଫ୍ଟ ରାଇଟ୍ ଅଛେ, ଲେକିନ୍ ଆମକୁ ସିଧା ସିଧା ଯିବାର ଅଛେ ପୁରା। ସିଧା ସିଧା ହିଁ ଯିମା ଆଉ ମନ୍ଦିର ଆସିଯିବା ତାପରେ। ତ ଫ୍ରେଣ୍ଡ, ମନ୍ଦିର ପାଖକେ ପହଞ୍ଚି ଗଲା, ଆପଣ ଦେଖିପାରୁଥିବେ ବହୁତ ଲୋକ ଆସିଛନ୍, ବହୁତ ଭିଡ଼ ଅଛି ଆଜି, ବହୁତ ଲୋକ ପିକନିକ୍ କରବାର୍ ଲାଗି ଆସିଛନ୍। ଋଷିପାଲି ମନ୍ଦିରଟା ପ୍ରାୟ ବହୁତ ଲୋକ ପିକନିକ୍ କରବାର୍ ଲାଗି ବି ଆସନ୍। ଆମେ ଇହାଦେ ପହଞ୍ଚି ଗଲୁ ମାଣିକେଶ୍ୱର ଧାମରେ। ଇହାଦେ ଆପଣ ପଛଆଡ଼େ ଦେଖିପାରୁଥିବେ। ଯେବେଠୁ ତୋ ପାଖେ ଅଟକିଛି ପାଦ, ସବୁଠି ଶୁଭୁଛି ତୋ ନାଁ ଶବଦ। ତତେ ମୁଁ କାହିଁକି ହୁଏ ଏତେ ଖୋଜି, ଜାଣିଛୁ ଯଦି ତୁ କହିଦେ ରେ ଆଜି। ତ ଫ୍ରେଣ୍ଡ, ଇଟା ହେଲା ବ୍ରିଜ୍ ଅଛେ। ଇ ବ୍ରିଜ୍ଟା ବର୍ଷା ମାସେ ପୁରା ବୁଡ଼ି ଯାଏସି, ପୁରା ବ୍ରିଜ୍ ଉପରୁ ପାଏନ୍ ଯାଏସି। ତ ଚେଷ୍ଟା କର୍ମା ଥରେ ଇ ବର୍ଷା ମାସେ ଆସିକରି ଦେଖମା କେନ୍ତା କେନ୍ତା ଆଏସି ଯେ, କେତେ ପାଏନ୍ ଆଏସି। ତ ଫ୍ରେଣ୍ଡ, ଏବେ ଅଛୁ ଆମେ ମନ୍ଦିର୍କେ ଏବେ ପ୍ରବେଶ କର୍ମା। ତ ଫ୍ରେଣ୍ଡ, ଇଟା ନନ୍ଦୀ ମହାରାଜ ଇଟା ବସିଛନ୍। ତ ଫ୍ରେଣ୍ଡ, ଇଟା ହଉଛେ ମନ୍ଦିରର କିଛି ଦୃଶ୍ୟ ଏ, ଯେନ୍ଟା କି ଭଲ୍ ଦିଶୁଛେ। ଶିବ ମନ୍ଦିର ଏ, ଭଲ୍ କରି ବନା ହେଇଛେ। ଇଟା ହଉଛନ୍ ନନ୍ଦୀ ମହାରାଜ। ତ ଫ୍ରେଣ୍ଡ, ଲକଡାଉନରେ ମନ୍ଦିରଟା 9 ବଜେନୁ ବନ୍ଦ କରି ନଉଛନ୍ ପୂଜାରୀ ଆଜ୍ଞା ହେଲେ। ତ ଫ୍ରେଣ୍ଡ, ଚିନ୍ତା ନାଇଁ କରୁନ୍, ଆଉ ଯୁଡ଼େ ମନ୍ଦିର ଅଛେ, ରାମ ମନ୍ଦିର, ଭଗବାନଙ୍କର ମନ୍ଦିର ଓ ନରସିଂହ ଭଗବାନଙ୍କର ମନ୍ଦିର, ସେନ୍କେ ଯିମା, ସେନୁ ଦର୍ଶନ କର୍ମା। ବାକି ତାର୍ ଆଗରୁ ଟିକେ ଆଉ ଇ ଶ୍ରୀ ଶ୍ରୀ ମାଣିକେଶ୍ୱର ଧାମ ମନ୍ଦିର ଯେନ୍ ଅଛେ ଋଷିପାଲିର, ଚାରିଆଡ଼େ ଟିକେ ବୁଲି ଦଉଁ, ତାପରେ ଯିମା ରାମ ମନ୍ଦିର ଆଉ ନରସିଂହ ଭଗବାନଙ୍କର ମନ୍ଦିର। ଆଉ ଇ ମନ୍ଦିର ତଲେ ଯେନ୍ ଅଛେ ବ୍ରିଜଟା ଗୁଟେ ଯାଇଛେ, ସେନ୍କେ ବି ଯିମା ଦେଖମା। ମନ୍ଦିର୍କେ ଆସ୍ଲା ବେଲେ ଲେଫ୍ଟ ସାଇଡ୍ରେ ଗୁଟେ ବାଟ୍ ଯାଇସି, ସେଟା ମନ୍ଦିର ତଲ୍କେ ଯାଏସି। ଆଉ ମନ୍ଦିର ତଲ୍, ଇ ନଏଦ୍ର ଆର ଫାଲ୍ର ବାଟ୍ ବି ଏ ସେଟା। ଇଟା ହଉଛେ ମନ୍ଦିର ତଲ୍ ଅଛେ। ଆଉ ଇଟା ହଉଛେ, ଇଟା ଗୁଟେ ନଏଦ୍ ଅଛେ, ଇ ନଏଦ୍ ଅଛେ, ସେ ନଦୀ ଯାଇଛେ। ଇ ନଦୀ ବର୍ଷା ମାସେ ପୁରା ବହୁତ ପାଏନ୍ ଆଏସି। ଇଟା ହଉଛନ୍ ମହାଦେବ ବାବା। ତ ଫ୍ରେଣ୍ଡ, ଆମେ ଯାଇଥିଲା ମାଣିକେଶ୍ୱର ଧାମ ମନ୍ଦିର, ଆଉ ସେ ମନ୍ଦିର ସବୁ ଜାଗା ଆମେ ବୁଲଲା। ତ ଆମେ ଟିକେ ଲେଟ୍ କରିଥିଲା, ତ ମନ୍ଦିରଟା ବନ୍ଦ ହେଇଯାଇଥିଲା। ତ ସାମ୍ନାରେ ଅଛେ ଆଉ ଦୁଇ ଯୁଡ଼େ ଭଗବାନଙ୍କର ମନ୍ଦିର ଅଛେ, ସେଟା ହଉଛେ ରାମ ଭଗବାନଙ୍କର ମନ୍ଦିର, ଆଉ ଗୁଟେ ହଉଛେ ନରସିଂହ ଦେବତାଙ୍କର ମନ୍ଦିର ଅଛେ। ଯୋଉ ଫ୍ରେଣ୍ଡ, ସେ ଜାଗାକେ ଯିମା ଯୋଉ, ସେନୁ ଦର୍ଶନ କର୍ମା ଯୋଉ, ଆଉ ସେନୁ ଦେଖମା, ଆଉ ପୂଜାରୀ ସାଙ୍ଗେ ବି କଥା କୁଥି ହେମା, କାଣା କାଣା ଅଛେ ଯେ। ତ ଫ୍ରେଣ୍ଡ, ତ ଏଇଟା ହଉଛେ ନରସିଂହ ମନ୍ଦିର। ନରସିଂହ ମନ୍ଦିରଟା ଯେନ୍ଟା। ହଁ। ଆର୍ ଗୋସାଇ ମଠ। ଗୋସାଇ ମଠ। ବା ନରସିଂହ ମଠ। ହଁ। ଯେନ୍ଟା କହିଲେ। ମଠ। ହଁ। ଏଇ ଜାଗାରେ ଯେନ୍ଟା ବି ମାନସିକ କରବ, ସବୁ ପୂରଣ ହେବା। ଆଉ ପୁରୁଣା ଗଛ ମାନେ ବି ଅଛି, ମେଡିସିନ ଗଛ ଅଛି, ଅଶୋକ ଗଛ ଅଛି, ଗଙ୍ଗଶିଉଳି ଗଛ ଅଛି, ପଣସ ଗଛ ଅଛି, ଆମ୍ବ ଗଛ ଅଛି। ଆଉ ଯୁଗ ଯୁଗ ଧରିକରି ବାବା ବୈଷ୍ଣବ ମାନେ ଏଇ ଜାଗାରେ ସ୍ଥିତି କରି ରହିକରି ପୂଜା ପାଠ କରିକରି ଆସୁଛନ୍। ଆର୍ ଜଡ଼ ଧରିକରି, ବଡ଼ ବଡ଼ ଜଡ଼ ଧରିକରି ବାବା ମାନେ ଥିଲେ। ନା, ଖାଲି ଆପଣ ଦୁଇ ଜଣ ରହେସନ୍? ନା, ବାବା ନା, ବାବା ମାନେ ବି ଅଛନ୍। ହଁ। ଦିନ ରାତି ଅଛନ୍, ପୂଜା ଚାଲିଛି, ପ୍ରବଚନ ଚାଲିଛି, ଚତୁର୍ଦଶୀ ପାଳନ ହଉଛି, ଆମର ସଂକ୍ରାନ୍ତି। ସଂକ୍ରାନ୍ତି ପାଳନ ହଉଛି। ପୂଜା ପୂଜିଟା କେନ୍ଟା? ହଁ, ଚତୁର୍ଦଶୀ। ନରସିଂହ ପୂଜାଟା ନରସିଂହ ଚତୁର୍ଦଶୀ ଦିନ। ନରସିଂହ ଚତୁର୍ଦଶୀ। ଆଉ ତାରପରେ ବାଲିଯାତ୍ରା। ବାଲିଯାତ୍ରା ହେଲେ ଠିକ୍ ଅଛି ନା? କାର୍ତ୍ତିକ ପୂର୍ଣ୍ଣିମା। କେନ୍ ଜାଗାରେ ହେସି? ଇନ, ଇନ। ଇନ ହେସି। ବାଲିଯାତ୍ରା। ହଁ। ଜାଗାରେ ହଉଛି। 15 ଦିନ ହେସି ଯାତ୍ରା। ଆମ ପରାୟଣ ହଉଛି, ଗୀତା ପାଠ ହଉଛି। ପାଠ ହେସି ପୁରା। ଭାଗବତ ଗୀତ ହଉଛି। ମାନେ ଯେନ୍ ଟାଇମ୍ରେ ବର୍ଷା ହେସି, ସେ ଟାଇମ୍ରେ ମନ୍ଦିର ପୁରା ପାଏନ୍ ମଝି ହଁ, ସବୁ ପାଣି ହେଇଯାଏସି। ହଁ, ନା? ପାଣି ହେଇଯାଏସି। ହଁ। ଏବଂ ଯେନ୍ ପ୍ରଭୁଙ୍କର ଯେନ୍ ଫୁଲମାଳ ଅଛି, ହଁ, ସେ ଫୁଲମାଳକେ ପାଏନ୍ଟା ନାଇଁ ନିଏ। ସେ ସମୟରେ ଦେଖବ ଯେ ପ୍ରଭୁ ଆର୍ ଟିକେ ବଢ଼ି ଯାଇଥିସନ୍। ନା, ବଢ଼ି। ହେତ୍କି ସତ୍ ଅଛି। ଆଉ ବହୁତ ଲୋକ ଏମିତି ପରିଦର୍ଶନ କରି ଆସୁଛନ୍। ତ ଫ୍ରେଣ୍ଡ, ଇଟା ଥିଲେ ମନ୍ଦିରର ପୂଜାରୀ। ସେ କେତେ ବରଷ ପୂଜା କରିଛନ୍, କେତେ ବରଷ ମନ୍ଦିରର ସେବା କରିଛନ୍, ସେଟା ଲୋକକୁ ଆମକୁ ବତାଲେ। ତ ଫ୍ରେଣ୍ଡ, ଆମେ ଇହାଦେ ଯିମା ନରସିଂହ ଭଗବାନଙ୍କର ମନ୍ଦିର ଆଉ ରାମ ଭଗବାନଙ୍କର ମନ୍ଦିର ନିକେ। ଇଟା ହଉଛେ ନରସିଂହ ଭଗବାନଙ୍କର ମନ୍ଦିର, ନିର୍ମାଣ କରାଯାଉଛେ, ଅଧା ଅଛେ। ଇଟା ହଉଛନ୍ ନରସିଂହ ଦେବତା। ଆଉ ଇ ମନ୍ଦିର ହଉଛେ ରାମ ଭଗବାନଙ୍କର ମନ୍ଦିର। ଏଇଟା ବନା ହେଇଛେ, ଦେଖିଥିବେ ତାକର। ଇଟା ହଉଛେ ଭଗବାନ ହେଲେ, ତାକର ଦର୍ଶନ କରିଦଉଁ। ତ ଫ୍ରେଣ୍ଡ, ମନ୍ଦିର ବୁଲି ସାରିଲା ପରେ ଆଉ ଗୁଟେ କାମ ଅଛେ, ସେଟା ହଉଛେ ପିକନିକ୍ ସ୍ପଟ୍। ତ ପିକନିକ୍ ସ୍ପଟ୍ ଇନୁ ବହୁତଟେ ଅଛେ, ବହୁତ ବହୁତ ଲୋକ୍ ବହୁତ ମାତ୍ରା ଇନକେ ପିକନିକ୍ କରବାର୍ ଲାଗି ଆଉଛନ୍। ଗୁଟେ ଯୁଡ଼େ ପାର୍ଟି ନାଇଁ, 10-12ଟା ପାର୍ଟି ଥିବେ। ଆପଣ ଦେଖିପାରୁଥିବେ, ବହୁତଟେ ପାର୍ଟି ଅଛନ୍ ଇନୁ ପିକନିକ୍ କରବାର୍ ଲାଗି। ତ ଆପଣ ଭିଡ଼ିଓ ଯଦି ରାସ୍ତା ଭିଡ଼ିଓ ଦେଖିଥିବେ ଆପଣ ମୂଲୁ ଷ୍ଟାର୍ଟିଂ ନୁ, ତ ଆପଣଙ୍କୁ ଇନୁ ଆସବାର୍ ଲାଗି କିଛି ଅସୁବିଧା ନାଇଁ ହୁଏ। ତ ଆଶା କରୁଛେଁ ଆପଣଙ୍କୁ ଇ ଭିଡ଼ିଓ ଭଲ୍ ଲାଗ୍ବା, ଭଲ୍ ଲାଗିଥିଲେ ଲାଇକ୍ ଟେ କରବେ ଆଉ ଚ୍ୟାନେଲ୍ରେ ନୂଆ ଆସିଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।